ଜୁହାର, ଜୟ ମା ସମଲେଇ। ତ ଦେଖୁନ୍, ଇଟା ମୁଇଁ ଘରୁ ବାହାରି ଗଲିନ ଏବେ ଷ୍ଟେସନ୍‌କେ। ଆଉ ଇଟା ମୁଇଁ ଯାଉଛେଁ, ଆଉ ମତେ ଯିବାର ଥିଲା ନା ମୋର୍ ମା ଘରକେ। ଆଉ ଏତେ ହଡ଼ବଡ଼ିରେ ପୁରା ଯିବାର ଥିଲା, ମୋର୍ ମାର୍ ଦେହ ଟିକେ ଖରାପ ଥିଲା, ତ ଭାବଲି କି ନାଇଁ, ଜଲ୍ଦି ଯାଏସିଁ ଯେ। ବହୁତ ଦିନ ହେଇଗଲାନ, ମୋର୍ ମା ବି କହୁଥିଲେ ଆସବାର୍ ଲାଗି, ତ ମୁଇଁ ଆସି ନାଇଁ ପାରୁଥି। ତାପରେ ଇଟା ମୁଇଁ ପହଞ୍ଚି ଗଲି ନା ଭିତରକେ, ସିଟ୍ ମିଲିଗଲା ମତେ। ତ ଭୋକ୍ ଲାଗୁଥିଲା, ସକାଲେ କିଛି ଖାଇକରି ନାଇଁ ଆସିନ, ତ ଭାବଲି କିଛି ଅନେକରି ଆସ୍ମି ବୋଲି। ଆଉ ଇଟା ଆନଲି ଚିପ୍ସ ଆଉ ବିସ୍କିଟ୍, ଯେନ୍ଟା କି ମତେ ହେତ୍କି ପସନ୍ଦ ନାଇଁ ଲାଗେ ଟିକେ, ଲେକିନ୍ ଫେର୍ ବି ଖାଇବାକେ ପଡ଼ଲା ଭୋକ୍‌ର ଲାଗି। କାଣା କର୍ମା ଆରୁ, ଏତେ ଘଣ୍ଟା, 1.5, 2 ଘଣ୍ଟା ପୁରା ବସବାକେ ପଡ଼୍ସି। ତ ଭାବଲି ଖାଇଦେସି ବୋଲେ। ଟ୍ରେନ୍ ନା ଛାଡ଼ଲା ନ ଏବେକା ଆମ ଟିଟଲାଗଡ଼ ଷ୍ଟେସନ୍‌ରୁ। ଆଉ ନେ ଟ୍ରେନ୍ ଛାଡ଼ିଥିବା ନା ଫ୍ରେଣ୍ଡସ୍, ତ ପୁରା ଗରମ ଲାଗିଯାଉଥିସି। ଛାଡ଼ଲେ ଯାକ ସେ ହାୱା ବାଜସି ନା, ତ ବହୁତ ବଢ଼ିଆ ଲାଗ୍ସି। ତାପରେ ଇଟା ମୁଇଁ ଇନକେ ପଲେଇ ଆସ୍ଲି, ଆମର ବଗିକେ ଗୁଟେ ଲେଡ଼ିଜ୍‌ଟେ ବାଦାମ ନେଇକରି, ମୁଗଫଲି ଯେନ୍ଟା। ତାପରେ ଇଟା ମୋର୍ ହଜବେଣ୍ଡ ଲାଗି ଟିକେ ମୁଇଁ ରଖିଥିଲି, ତାମାନେ ଖାଏସନ୍, ପସନ୍ଦ କରସନ୍, ତ ମୁଇଁ ରଖିଦେସି ବୋଇଲି। ଆଉ ଇଟା ମୁଇଁ ଦେଖୁନ୍ ବସିଛେଁ, ହାୱା ଆସୁଥିଲା ନା, ବହୁତ ବଢ଼ିଆ ଲାଗୁଥିଲା ଗାଡ଼ି ଚଲଉଥିଲେ। ତାପରେ ଆମେ ଇ ଜାଗାରେ ପହଞ୍ଚି ଗଲୁ ଦେଖୁନ୍ ବଲାଙ୍ଗୀରକେ। ବଲାଙ୍ଗୀରକେ ପହଞ୍ଚି ଗଲା ପରେ ଇଟା ନା ଦେଖୁନ୍ କେତେ ଭିଡ଼ ଫ୍ରେଣ୍ଡସ୍, ଉତରି ବି ନାଇଁ ପାରୁଥାଇ ଭଲସେ। ଫେର୍ ପଲେଇଥିଲି ମୁଇଁ, ତାପରେ ବାହାରିବାକେ ପଡ଼ଲା। ତ ଦେଖୁନ୍, ଇଟା ମୁଇଁ ଯାଉଛେଁ, ମୋ ଦାଦାକେ ଖୋଜୁଛେଁ, ଆସ୍ଲେ ନ କାଁ ବୋଲି, ତ ଆସିଥାଇ। ଆମର ପାଖେ ନାଇଁ ଆସିଥାଇ, ବାକି ଇନକେ ଷ୍ଟେସନ୍‌କେ ଆସିଥିଲେ ନ। ଆଉ ଏଟା ମୁଇଁ ଇନ ଦେଖିଲି କାଣା ଟିକେ ମିଲବା କାଁ ବୋଲି ଭଲଟା ଯେ, ନାଇଁ ମିଲଲା ଯେନ୍ତା, ଫେର୍ ନାଇଁ କିଣିନ ଇ ଜାଗାରେ ଆରୁ। ତାପରେ ଏଇଟା ମୋ ଦାଦା ପଲେଇ ଆସ୍ଲେ। ମୋ ଦାଦା ପଲେଇ ଆସ୍ଲା ପରେ ଆମେ ଆସୁଛୁଁ ଏଟା ବାଇକ୍‌ରେ ବସିକରି। ଏବେ ରାସ୍ତାରେ ଅଛନ୍। ଏତେ ଟାଇମ୍‌ରେ ଖରାରେ କେତେ ଅଛେ ଦେଖୁନ୍, ପୁରା ବହୁତ ଖରା ହଉଥିଲା, ଏତେ ଖରା ହଉଥିଲା ପୁରା ମୁହଁ ଜଲି ଯାଉଥିଲା। ତ ଦେଖୁନ୍, ଆମେ ଏଟା ଯାଉଛୁଁ। ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର କରିଦେବେ, ଆଉ ନୂଆ ହେଇକରି ଦେଖୁଥିଲେ ଟିକେ ଫଲୋ କରବେ। ଦେଖୁନ୍, ଆମର ଆଜ୍ଞା କେନ୍ତା ଜୁସ୍ ପିଉଛନ୍। ତାପରେ ଏଇଟା ଆମେ ଆଉଛୁଁ ଗାଡ଼ିରେ, ଆମେ ଘରକେ ପହଞ୍ଚି ଗଲୁନ ଏଇଟା। ଘରକେ ପହଞ୍ଚିଲା ପରେ ଦେଖୁନ୍, ଏଇଟା ମୁଇଁ ବେଗ୍ ପତ୍ର ପୁରା ସବୁ ଧରଲି, ଏଇଟା ଭିତରକେ ପଶିଗଲି ନା। ମୋର୍ ଭେନେଇ ବସିଛନ୍, ମୋର୍ ନାନୀ ଭେନେଇ ବି ଆସିଥିଲେ, ମୋର୍ ବଡ଼ ନାନୀ ଭେନେଇ। ଦେଖୁନ୍, ଏଇଟା ଆମର ବାବୁ କେନ୍ତା ମୋର୍ ନାନୀ ଖୁଅଉଛନ୍। ଏଇଟା ଆମେ ବସଲୁ ସମସ୍ତେ ଗୁଟେ ଜାଗାରେ, ଆଉ ପୁରା ବହୁତ କଥାବାର୍ତ୍ତା ହେଲୁ, କାରଣ ବହୁତ ଦିନ ପରେ ଭେଟ୍ ପଡ଼ଲୁ। ତାପରେ ଏଇଟା ଆମର ଦାଦା ମୋର୍ ହଜବେଣ୍ଡଙ୍କର ଆମର ନନୀକେ ନେଇଯାଇଥିଲେ, ସ୍କୁଲ ଯାଇଥିଲା ନା, ତାହାକୁ ଟାଇମ୍ ହେଇଯାଇଥିଲା ନା 12:30, 1, ତ ତାହାକେ ନେଇଯାଇଥିଲେ ଏଇଟା। ଦେଖୁନ୍, ଆମର ନନୀ ଆସୁଛି କେନ୍ତା କେତେ ଖୁସିରେ, ତାର୍ ମଉସାକେ ଦେଖିଲେ ନା ପୁରା ଖୁସି ହେଇଯାଏସେ। ତ ଦେଖୁନ୍, ଏଇଟା ହଉଛି ଲିଟିଲ୍ ଫ୍ଲାୱାର ସ୍କୁଲରେ ପଢ଼୍ସି ଆମର ନନୀ। ତ ଏଇଟା ଦେଖ, ନେଇକରି ପଲେଇ ଆସ୍ଲେ ନା, କେତେ ଖୁସ୍। ତାର୍ ମଉସାକେ ଦେଖିଦେଲା ବେଲେ ଦେଖ କେତେ ଖୁସିରେ ପୁରା ଆସୁଛି, ବହୁତ ଖୁସି ହେଇଯାଏସି। ଆଉ ଦେଖୁନ୍, ଏଇଟା ମୋ ଦାଦା ମାନେ ଆମର ନନୀକେ ଧରିକରି ଆସୁଛନ୍ ଏବେକା, ତାମାନେ ବି ଘରକେ ପହଞ୍ଚି ଗଲେନ। ପହଞ୍ଚିଲା ପରେ ଦେଖୁନ୍, ଏଇଟା ମତେ ନାଇଁ ଦେଖିଥାଇ ତାହେଲେ ଏତେ ଟାଇମ୍ ତକ୍। ତ ଦେଖ କେତେ ଖୁସିରେ ପୁରା କହିଦେଲା କି ଆସୁଛି। ଏଇଟା ଇଆଡ଼େ ମୋର୍ ଭେନେଇ ଥିଲେ, ମୋର୍ ବଡ଼ ଭେନେଇ, ନାନୀ ଭେନେଇ, ଆମେ ବସିଛୁଁ। ଏଇଟା ଦେଖ କେନ୍ତା ଖୁସି। ଏଇଟା ଆମର ବାବୁ, ମୋର୍ ନାନୀର ତାକର୍ ପୁଅ। ଆଉ ଦେଖ, ଆମେ ଏଇଟା ଦୁଇପହରର୍ ଖାନା ଖାଉଛୁଁ ସମସ୍ତେ ମିଶିକରି ପଖାଲ୍। ସମସ୍ତେ ଅଧା ଲୋକ୍ ଶୁଖା ଭାତ୍ ଖାଇଲେ, ଆମେ ପଖାଲ୍ ଭାତ୍ ଖାଇଲୁ। ଦେଖ, ଆମର୍ ନନୀ କେନ୍ତା ଡାଲାରେ ଖାଉଛେ, ପୁରା ଗିଲା ଗିଲା ଭାତ୍ ଖାଏମି କହେସି, କେନ୍ତା ଖାଉଛେ।